ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ସିଷ୍ଟର ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଛେ 6। ଆଜି ଦିନ ହଉଛେ ମଙ୍ଗଳବାର। ଆଜି ମଙ୍ଗଳବାର ଦିନୁ ଆଜି ଭିଡ଼ିଓ ଆରମ୍ଭ କରଛେଁ। ଇହାଦେ ଗଧା ପଧା ସବୁ ସାରଲି କାମ୍ ଧାମ୍, ଆଉ ଯେ ଇଟା ଭିଡ଼ିଓ କରଛେଁ, ତାପରେ ଭିଡ଼ିଓ ଆରମ୍ଭ କରିଦେସି ଆର୍ ପୂଜା କରମି ବୋଇଲି। ତ ଆଜି ହଉଛେ ମଙ୍ଗଳବାର, ମଙ୍ଗଳବାର ଦିନ ତ ମୁଇଁ ପୂଜା କରସି। ତ ଉପାସ ନି କରେ ଇ ମଙ୍ଗଳବାର, ଆର ପାଲି ମଙ୍ଗଳବାରକେ କରମି। ଇଟା ଯେହେତୁ ଉଆଁସ ନି ଯିବାର୍ ତାଲି, ସେଥିର ଲାଗି। ତ ଚାଲୁନ୍, ଇହାଦେ ଇଟା ବାରିଆଡ଼ୁ ଆଜି ଭିଡ଼ିଓଟା ଆରମ୍ଭ କର୍ମା। ସକାଲୁ ମୁଇଁ ଆଇଛେଁ, 6 ତ ବାଜିଛେ, ଆଉ ଖରା ଟିକେ ଟିକେ ଆସି ବସଲାନ, ଆଉ ଏତେ ଖରା କରଛେ ଯେ ନି କହୁନ। ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ମୁଇଁ ଆପଣଙ୍କୁ ବଢ଼ିଆ ଜିନିଷଟେ ଦେଖାମି। ଚାଲ, କେତେ ଫୁଟିଛେ ଯେ। ତ ଇଟା ହଉଛେ ସ୍ଥଳ ପଦ୍ମ। ଆର୍ ଦେଖ, ଆମର୍ ଗଛେ ଇଟା ଛୋଟ୍ ଗଛଟେ ଜଗେଇଥିଲୁ, ହେତି ଚାରା କରିଥିଲୁ ଯେ ନିହେଁ, ଇଟା ଇନ ଜଗେଇ ଦେଇଛୁଁ ଯେ ଇଟା ଫୁଲ୍ ଫୁଟଲାନ, କେତେ କୁଢ଼ ଧରିଛେ ପୁରା ସବୁଆଡ଼େ। ଏଟା ଦେଖୁନ୍, ପତର୍ ଛେଙ୍କି ହେଇଯାଉଛେ। ଆଉ ଏଦେ ଗୁଟେ ଫୁଲ୍, ତିନିଟା ଫୁଲ୍ ଫୁଟିଛେ ବୋଇଲେ ଇ ଗଛର୍ ଫୁଲ୍ ଛାଡ଼ି ଦଉଛୁଁ। କାଲି ବି ଫୁଟିଥିଲା, ଦେଖୁନ୍ କଲର୍ ଚେଞ୍ଜ ହେଇଯାଇଛେ। ଏ ଦେଖୁନ୍, ଇଟା କେନ୍ତା ଧୋପ୍ ହେଇଛେ କି ନି ଇହାଦେ, ଆଉ ଟିକେ ଦୁଇପହର୍ ଆଡ଼େ ନି କେଁ କଲର୍ ଚେଞ୍ଜ ହେଇଯିବା। ମୁଇଁ ଦେଖେଇଦେମି ଆପଣମାନଙ୍କୁ ଆନିକରି ପୁରା। ତ ଦେଖୁନ୍, ଏ ଦେଖୁନ୍, ପିଙ୍କ କଲର୍ ପୁରା ହେଇଯାଇଛେ। ଏଡ଼େ ସୁନ୍ଦର ଲାଗ୍ସି ଯେ ନି କହୁନ, ମହାପ୍ରଭୁକେ ବି ମଖେଇ ଦେବେ ବୋଇଲେ ନି ବହୁତ ସୁନ୍ଦର ଦିଶସି ଆର୍ ବଡ଼୍ ହେଇଥିସି ପୁରା। ତ ଇ ଫୁଲ୍‌ର ଗୁଟେ କାହାନୀଟେ ଅଛେ ଭଲିଆଟା। ତ ଆମର୍ ଘରେ ଫୁଟିଥିଲା ଯେ ନି ଆମେ ମନ୍ଦିର୍‌କେ ଦେଇଥିଲୁ, ଇନର୍ ଆମର୍ ଜଗନ୍ନାଥ ମନ୍ଦିର୍‌କେ। ବୋଇଲେ ସେ କାକା କେଭେ ନି ପୂଜା କରିଥେଇ କାଏଁ ସେ, ବୋଇଲେ ନି କେଁ, ଦେଖୁନ୍, ଇ ଫୁଲ୍ ଦେଇଥିଲୁ ମହାପ୍ରଭୁଙ୍କର୍, ତାମାନେ ସେ ତାକର୍ ମସ୍ତକରେ ଲଗେଇଥିଲେ। ବୋଇଲେ ଧଲା ଦିଶୁଥିଲା ସକାଲୁ ଦେଲା ବେଲକେ, ସେ ଯେତେବେଲେ ସନ୍ଧ୍ୟା ଦେଇ ଆଇଲେ ନି, ପୂଜା ପୂଜି କରି କରି ପଲାଲେ, ଆଇଲା ବେଲେ ଦେଖିଲେ ବେଲକେ ଗୁଲାପି ହେଇଯାଇଛେ। ସେ ତ ପୁରା ଚମତ୍କାର ଭାବିକରି ନି କେଁ ପୁରା କେନ୍ତା ହେଇଯାଇଥିଲେ। ଆରୁ ଫୁଲ୍ ପୁରା କଲର୍ ଚେଞ୍ଜ ହେଇଯାଇଛେ ଗୋ, ତୁମେ ଦେଇଛ ଯେ ପୁରା ଇଟା ହେଇଛେ ବୋଲି ଗୁଟେ ତାକର୍ ତ ମାନେ ବିଶ୍ୱାସଟା ପଲାଲା, ମହାପ୍ରଭୁଙ୍କ ଦୟାରୁ ସେଟା ତାମାନେ ପିଙ୍କ କଲର୍ ହେଇଛେ ବୋଲିକରି। ତ ତାପରେ ଆମେ କହେଲେ ଯେନ୍ତା ନି କେଁ, ନାଇଁ ଗୋ କାକା, ହେଟା ହେନ୍ତା ହେସି, ପହେଲା ଧଲା ହେଇଥିସି, ତାପରେ ପଛେ ପିଙ୍କ ହେସି ବୋଲିକରି କହେଲୁ ବେଲକେ ନି, ତାପରେ ଓ ହେନ୍ତା କେଁ ବୋଇଲେ, ତାପରେ ପୁରା ସେ ସତ୍ କଲେ, ନାଇଁ ହେଲେ ନି ସେ ଭଗବାନଙ୍କର ଉପରେ ତାକର ପୁରା ଇଟା ହେଇଯାଇଥିଲା ନ। ତ ଚାଲୁନ୍, ଇନ ଭିଡ଼ିଓ ଇଟା ଆରମ୍ଭ କରୁଛେଁ ନ। ଆଉ ଗୁଟେ ଜିନିଷଟେ ମତେ କମେଣ୍ଟ କରିଥିଲେ, ତ ସେଟା ମୁଇଁ ଦେଖାମି। ତ ଚାଲୁନ୍, ଇ ଫୁଲ୍ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ଆଉ ଗୁଟେ ଫୁଲ୍‌କେ, ଇ ଗଛର୍ ଫୁଲ୍‌କେ ସବୁ ତୁଲସୁଁ ଆମେ, ଆଉ ହେ ଗଛଟାକେ ଛାଡ଼ି ଦେଇଥିସୁଁ। ଏଥି ବି ଗୁଟେ ଛଡ଼ା ହେସି, ସବୁ ଫୁଲ୍ ମେଲା ନି କରନ୍ ଗଛକେ, ତ ସେଥିର ଲାଗି। ତ ଗୁଲଚି ଲହ କେନ୍ତାଟା ଗଛ୍ ବୋଲିଥିଲେ, ଆଉ କେନ୍ତା କରି ଆଜି ବନାସ ବୋଇଲେ ଆଜି ବନାମି, ବନାସି ସବୁଦିନ, ବାକି ପୁରା ଆପଣମାନଙ୍କୁ ରେସିପି ପୁରା ଦେମି। ତ ଦେଖୁନ୍, ଇଟା ହଉଛେ ଲିମ୍ ଗଛ୍, ଆଉ ଇ ଲିମ୍ ଗଛେ ଥିଲା ଇ ଯେନ୍ ଲହ ଯେନ୍ ନି ଲମିଛି କେତେଟେ, ଇଟା ହଉଛେ ଗୁଲଚି, ଯେନ୍ଟା ଗିଲୋଇ କହେସନ୍ ଆମର୍ ଇଥିରେ ହିନ୍ଦୀରେ। ବୋଇଲେ ନି କେଁ, ଇଟା ଲିମ୍ ଗଛେ ଥିଲାଟା ବହୁତ ବଢ଼ିଆ, ପୁରା ବହୁତ ମେଡିସିନ୍। ଅଲଗା ଗଛେ ଥିଲେ ବି, ତାମାନେ ସାଧା ବି ଯଦି ଚେର୍ ଇଟା କରିଦେବେ ବୋଇଲେ ନି କେଁ ହେଇଯାଏସି। ତ ଆମର୍ ଘରର୍ ନି କେଁ ସବୁଆଡ଼େ ଇ ଲହ ପୁରା ମାତି ଗଲାନ। ଆମର୍ ହେ ଲିମ୍ ଗଛେ ବି ହେଇଛେ, ଇନ ବି ହେଇଛେ, ହେ ଆମ୍ ଗଛେ ଯେ ଆମ୍ ଗଛଟା, ହେ ମନ୍ଦାର ଗଛଟା ନାଇଁ ତୁଲୁଁ, ଯେହେତୁ ଅଛେ ଲିମ୍ ଗଛେ ବୋଲିକରି। ତ ଇ ଡାଲ୍ ନି କେଁ, ଏ ଦେଖୁନ୍, ଏ ଦେ, ଇଟା ହଉଛେ ତାର୍ ପତର୍। ତ ଦେଖେଇ ଦଉଛେଁ ମୁଇଁ କେନ୍ତା ସୁନ୍ଦର ସେ ସୂର୍ଯ୍ୟ କିରଣ ସଖାଲୁ ସଖାଲୁ ପାଏଲାନ, ପୁରା ଭିଟାମିନ୍ D ଏ। ତ ଇଟା ହଉଛେ ଗୁଲଚି ଲହର ପତର୍, ଆଉ ଲହ ହଉଛେ ଇଟା, ଇଟା ବିନା ଚେର୍‌ରେ ହେସି। ଇଟା ଯଦି ଗୁଟେ ଗଛେ କେନ ଦେଇଦେବେ ବୋଇଲେ ନି, ଇଟା ତାର୍ ଆପେ ଆପେ ଏନ୍ତା ବଢ଼ି ଯାଏସି। ତ ଇଟା ଗଛ୍ ଜଗାବାକେ ନି ପଡ଼େ। ଇଟା ଯଦି ଏତେ ଡାଲ୍ ଖଣେ ବି ନେବେ ବୋଇଲେ ନି, ଇଟା ଗଛ୍ ହେଇଯିବା। ତ ଦେଖୁନ୍ ଏଦେ, ଇଟା ହଉଛେ ତାର୍ ପତର୍ ଆଉ ଲହ। ତ ଇଟା ନି କେଁ, ଏନ୍ତା ପତଲାଟା ନି, ଇ ସାଇଜ୍‌ର ଟା ତାମାନେ ଖାଏବେ, ବହୁତ ବଢ଼ିଆ ହେସି। ଇଟା ମୋରଟା ସରଲାନ, ତ ଇଟା ଖଣେ ଘିଚିମି ବୋଇଲେ ଭେବା ଆଇଲେ କାଟି ଦେସନ୍, ଇଟା କାଟିଦେଲେ ଏତେ ଦୂର ହେଇଯିବା, ବହୁତ ଦିନ ପଲେଇଯିବା। ଆର୍ ଇଟାକେ ଅଏଁରା ଗୁରାଲା ଲେଖେନ୍ ଗୁରେଇ କରି ରଖିଦେମା। ଇଟା ହଉଛେ ତାର୍ ଲହ ପତର୍, ପତର୍ ମାନେ ଇଟା ଅଧା ଅଧା ଇଟା ହେଲାନ, ଛିଡ଼ି ଗଲାନ ବୋଲି ଏନ୍ତା ହେଇକରି ଯଦି ଇଟା ବି ନେଇକରି ଯଦି ଜଗେଇଦେବେ ବୋଇଲେ ବି ହେବା, ଆଉ ଯେ କେନ୍ ଗଛେ ଏନ୍ତା ଲିମ୍ ଗଛେ କି କେନ୍ ଗଛ୍ ଥିବା ବୋଇଲେ ଦେଇଦେବେ ବୋଇଲେ ବି ହେଇଯିବା। ତ ଇଟା ହଉଛେ ସେ ତାର୍ ଗୁଲଚି ଲହ ଆଉ ଚେର୍। ହଁ, ତ ଇଟାକେ ସିଝାମା କେନ୍ତା କରି ଯେ ଚାଲୁନ୍ ଦେଖମା। ତ ଦେଖୁନ୍, ଇଟା ଗୁରେଇ କରି ରଖିଦେମି, ଏନ୍ତା କରି ଏକା ରଖ୍ମି ମୁଇଁ। ଆଉ ଯଦି ଫ୍ରିଜରେ ରଖ୍ବେ ଭଲ୍ ଜିନିଷ୍, ନିଜେ ଯଦି ସାଧାରେ ଏନ୍ତା କରି ରଖ୍ବେ ବୋଲେ ଇଟା ଶୁଖେ ନାଇଁ, କିଛି ନି ହୁଏ। ଆଉ ଡେଲି ପିଇବେ, ଏନ୍ତା ଏତେ ଏତେ ହାତେ ନେଇ କରି ନିକେ ପୁରା କାଟିଦେବେ ଆର୍ ଚୁପି ଦେବେ, ପିଇବେ। ଯେନ୍ତା କରି ମୁଇଁ ବତେଇଛେଁ ହେନ୍ତା କରି ପିଇବେ। ଆଉ ଇଟା ଦିହର୍ ଲାଗି ବହୁତ ବଢ଼ିଆ ବେନିଫିଟ୍। ଯେନ୍ ମାନଙ୍କୁ ସୁଗର ହେଇଛେ, ଜାଣା ହେଇଛେ ନିକେ, ପିଇ ପାରବେ ଆରାମସେ, ପୁରା ସୁଗର କଣ୍ଟ୍ରୋଲ ହେସି। ଆଉ ସାଧା ଲୋକ୍ ବି ପିଇବେ, ଦିହି ବହୁତ ବଢ଼ିଆ ରହେସି। ମୁଇଁ ତ ପିଇସି ଆଉ ମତେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ବି ଲାଗ୍ସି। ଇ ସାଇଜରଟା ପିଇବେ ବୋଲେ ନିକେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଏଥିରେ ନିକେ ଆପଣମାନେ ଦେଇପାରବେ ଗୋଟମରିଚ, ଅଦା, ଯେ ଯେନ୍ଟା ଦେଇପାରଲା। ଯଦି ଯାର ହାର୍ଟ ପ୍ରୋବ୍ଲେମ୍ ଅଛେ ନିକେ, ଅର୍ଜୁନ ଛାଲି ବି ଦେଇକରି ବି ସିଝେଇ ଦେବେ। ତ ପିଇବେ, ପୁରା ଗୁଟେ ଗ୍ଲାସ୍ କରବେ ଆର୍ ପିଇବେ, ବହୁତ ବଢ଼ିଆ। ତ ଇଟା ଥିଲା ଆଜି ଗୁଲଚି ଲହରଟା, ଯେନ୍ଟା କି ମତେ କହିଥିଲେ ଯେ ମୁଇଁ କମେଣ୍ଟ କରିଥିଲେ କେନ୍ତାଟା ଗୁଲଚି ଲହ ଆର୍ କେନ୍ତା କରି ସିଝାସ ବୋଲିଥିଲେ। ତ ମୁଇଁ ଆପଣମାନଙ୍କର ସାଙ୍ଗେ ଏଟା ସେୟାର କରିଛେଁ। ତ ଗୁଲଚି ଲହ କେନ୍ତା କରି ସିଝାମି, ଇଟା ତ ଆନଲିନ, ତାପରେ ସିଝାଲାଟା ମୁଇଁ ଦେଖଉଛେଁ। ତ ଦେଖୁନ୍, ଇଟା ଦୁଇ ପିସ୍ କରିଦେଲି। ଆଉ ଯେ ଇଟାକେ ନିକେ ଏଡ଼େ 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 ପିସ୍ ପିସ୍ କରିଦେମି ସବୁକେ। ଏତେ ଏତେ ଧର, ଏଇ ଗଣ୍ଠିକେ ତାମାନେ କାଢ଼ିଦେମା। ଗୁଟେ ହାତେ ଫୋନ୍ ଧରିଥିଲେ ନାଇଁ ହୁଏ। ବେଲେ ପିସେ କମ୍ ହେଲା ଯେ ନି, ଏଟା ଏଥିରୁ ଆଉ ପିସେ ଦେଇଦେଲି। ଦେଖୁନ୍, ଏଟା ଆଉ ଟିକେ ଏଥିରେ ଦିଆ ପଡ଼ବା ଯେ ସିଝାଲେ, ଏତେ ସିଝାଲେ ବି ହେଇଯିବା। ତ ଏଟାକେ କେନ୍ତା କରି ଚୁପମା। ଦେଖୁନ୍, ଏନ୍ତା ଏନ୍ତା କରି ଏଟାକେ ଚୁପି ଦେଲେ ଏ ଛାଲି ପୁରା ବାହାରି ପଡ଼ବା। ଯେନ୍ଟା ଛାଲି ବାହାରବା, ବାହାରବା, ଯେନ୍ଟା ନି ବାହାରଲେ ବି କିଛି ନି ହୁଏ। ତ ଏନ୍ତା କରି ସବୁକେ ଚୁପି ଦେମା। ଏନ୍ତା ଯେତେ କୁଟକୁଟା କରି ଚୁପବେ ନି, ସେତେ ବଢ଼ିଆ ରସ୍ ତାର୍ ବାହାରବା ସିଝାଲା ବେଲେ। ତ ଇଟା ଏନ୍ତା କରି ତ ଚୁପି ଦେମା ସବୁକେ। ଦେଖୁନ୍, ପାଏନ୍ କେତେ ଦେଇଛେଁ ମୁଇଁ। ତ ଇଟା ଆମେ ନିକେ ପୁରା ଗିଲାସେ ପାଏନ୍ କର୍ମା, ଆଉ ଟିକେ ଯଦି ଦେଲେ ଗିଲାସେରୁ ଅଧା ଗିଲାସ ହେଲେ ବି ଚଲବା। ତ ଏଥିରେ ନିକେ ଏଟାକେ ସବୁକେ ପକେଇଦେମା। ତ ଦେଖୁନ୍, ସବୁକେ ପୁରା ଚୁପି ଦେଲିନ, ଆଉ ଏନ୍ତା କରି ଏକା ଚୁପମା ଆର୍ ପାଏନ୍କେ ଇହାଦେ ସିଝେଇ ଦେମା। ପରେ ଇଟା ବଡ଼୍ ଜାଗା ନେଇଛେ, ଇଟା ଉତରି ଯାଏସି ପୁରା, ତାର୍ ଫେପଲ୍ ପୁରା ବହୁତ୍ ହେସି। ତ ଇଟା ସିଝବାକେ ଛାଡ଼ିଦେମା। ଦେଖୁନ୍, ଏନ୍ତା କରି ଉତରିସି ଇଟା। ବୋଲେ ଏଟା ଟିକେ ଘାଣ୍ଟି ଘାଣ୍ଟି ଦେବେ ବୋଲେ ନି, ଏଟା ତାପରେ ଭିତରକେ ଯିବା ଆରୁ ଛାନି ଦେଲେ ଏଟା ତାର ସାଇଡ୍ ମାନେ ସବୁ ତରା ତରା ହେଇଯିବା। ତ ଏଇଟା ବଡ଼ଟା ହେଥିର ଲାଗି ଦେଇଛେଁ, ଉପରକେ ଉଠି ନି ପାରବାର୍, ସିମ୍ ଟିକେ କରିଦେଲେ ଟିକେ କମ୍ ଏଇଟା ହେବା। ତ ଏନ୍ତା ଏକା ଉତରିସି। ତ ଏଇଟା ହେଇଗଲାନ, ଆଉ ଟିକେ ଟିକେ ଏଇଟା ଉଷୁମ ଅଛେ, ଦେଖୁନ୍ ପୁରା ଗିଲାସ ହେଇଗଲା। ଏଇଟା ନକ୍ ନକ୍ ଉଷୁମ ଥିବା ପିଇମା, ଯେନ୍ଟାକି ଫୁକି ଫୁକି ପିଇମା, ଚାହା ପିଇଲା ଲେଖେନ୍। ଆର୍ ଶୀତ ଦିନେ ଉଷୁମଟା ପିଇମା, ଖରା ଦିନେ ଟିକେ ଥଣ୍ଡା କରି କରି ପିଇବା। ତ ରନ୍ଧା ବଢ଼ା ସରଲାନ। ଆଜି କିଛି ହେନ୍ତା ଟିଫିନ୍ ପତର୍ ହେନ୍ତା କିଛି ଆର୍ ସେୟାର୍ ନି କର। ସକାଲେ ରୁଟି ରୁଟା କରିଥିଲୁ ବୋଇଲେ ରୂପା ଫେର୍ ବଲାଙ୍ଗୀର ଯିବାର ଥିଲା, ତ ସେଥିର ଲାଗି ହରବର ହେଇକରି ଟିଫିନ୍ ପତର୍ ବନାଲୁ, ତ ଆର୍ ନାଇଁ କରିନୁ ମୁଇଁ କିଛି ସେୟାର୍, ଖାଲି ମୋର୍ ଗୁଲଚି ଲହରଟା ଦେଇ ଦେଇଛେଁ। ତ ଏଇଟା ବଡ଼ି ଭାଜି ଦେଇଛୁଁ। ଆଉ ଯେ ଏଇଟା ଭେଣି ଖଟା କରିଦେଇଛେଁ, କଡି ଖଟା ଦେଇଛେଁ, ଦହି ଟିକେ ଥିଲା ଯେ, ଆଉ ଆଲୁ ଆର୍ କୁକୁଡ଼ ଭଜା କରିଦେଇଛୁଁ, ଆଉ ଦାଏଲ୍ ଏତେ କରିଛୁଁ। ତ ଆଜି ଏନ୍ତା ବେଶୀ କିଛି ନାଇଁ ରାନ୍ଧିନ ବି, ପୁରା ଗରମ ଏତେ ହଉଛେ ନି କହୁନ, ପୁରା ଭାତ୍ ହେଇଗଲାନ, ଏଟା ପଖାଲ୍ ଅଧା କରିଦେଇଛୁଁ ଆର୍ ଗରମ ଭାତ୍ ଅଧା କରିଦେଇଛୁଁ, ଯେ ଯେନ୍ଟା ଖାଇବେ ଖାଇବେ। ବୋଇଲେ ପୁରା ଏତେ ଗରମ ଖରା, ବାପରେ ନି କହୁନ, ପୁରା ଏଡ଼େ ତୁଡ଼େ ହେଇଗଲାନ ଯେ। ତ ରନ୍ଧା ବି ସରଲା ଏଇଟା ଇହାଦେ। ଆଉ ଗୁଟେ କାମଟେ କରିଛେଁ, ଚାଲୁନ୍ ଦେଖାମି ସେଟା। ରନ୍ଧା ବଢ଼ା ସରଲା ପରେ ଏଇଟା ଦେଖୁନ୍ ବାରିଆଡ଼କେ ଆଇଛେଁ, ପୁରା ଏତେ ଖରା କରୁଛେ ନି କହନ, ପୁରା ମୁହଁ କାନ୍ ତ ପୁରା ଝାର ଲାଗି କେନ୍ତା ଲାଗିଗଲାନ। ତ ଦେଖୁନ୍ ଫୁଲର କଲର୍ କେନ୍ତା ହେଇଛେ, ଇହାଦେ ପୁରା ପିଙ୍କ କଲର୍ ହେଇଛେ, ଆର୍ ଖରାରେ ପୁରା ଧୁସରିଆ ଦିଶୁଛେ। ତ ଖରା ଏତେ ତେଜ୍ ଯେ ପୁରା ପୁଡ଼ି ଯାଉଛେ ଦିହି ମୁହଁ। ଆଉ ସନ୍ଧ୍ୟା ହେଇଗଲେ ନି ପୁରା ଡିପ୍ ହେଇଯିବା ହେଟା, ତ ଆର୍ ସନ୍ଧ୍ୟାରେ ମୁଇଁ ଭିଡ଼ିଓ ନାଇଁ କରିନ। ଦେଖୁନ୍ ପିଙ୍କ କଲର୍ ଦିଶୁଛେ।